ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍ ଲୋ। ଟିକେ ଯା, ଟିକେ ତାଙ୍କ ନାଁ ପଚାରିକି ଆସ। ସତେ? ହଁ ଲୋ। ଆଗୋ ମାଇ। ନା ରେ ଗଜା ବସିଆର ପୁଏ, ପଟରାଟ ହେଇ ମରବ, ତିକ୍ ତିକ୍ ହେଇ ଛିଡ଼ବ, ତମର ବୁଆ ଅଜାର ମୁହେଁ ଘା ହଗମି ଯେ। ଏ ବୁଆ, ମୁହେଁ ହଗି ଯାଉଛୁ। ହଏ। ଚାବି ଚୁବା ଦେବ, କେତେବେଲେ ମରିଯିବୁ। ସତେ କାଏଁ? ଡିଙ୍ଗ ଡାଙ୍ଗ ହେଇଯିବୁ। ହଁ। ହେନକେ ଯିବୁ ନାଇଁ। ଆଗୋ ବାବୁ ମାନେ। ହଁ, ହଁ। କେନୁ ଆଇଛ ବୋଲୁଛେଁ? ଆଗୋ। ହଁ ଗୋ। କହିଦେ ରେ ବାବୁ। ଆମର ଗାଁରୁ ଆଇଛୁ। ତମର ଗାଁ କାଏଁ ଗାଁ? ଆମର ଗାଁ ନା ଆମର ଗାଁ। ତମର ଗାଁ କେନ ଅଛେ? ଆମର ଗାଁରେ। ଯେ ତମର ଗାଁ ନା କାଣା ଗୋ? କହିଦମା ନି କେଁ? ହଁ। ଆଗୋ। ହଁ ଗୋ। ଆମେ ଗୋପପୁର ଆସିଛୁ। ମା ଗୋ, ଗୋପପୁର ତ ସଭେ ଆମର ଚିହ୍ନାର ଜନାର। ହେଲେ ତମେ ଗୋପପୁର କାହାର ଘରୁ ଆଇଛ ବୋଲୁଛେଁ? ଇ ବୁଆ, କାହାକେ ଜାନିଛ? ମା ଗୋ, ଗାଁ ଖୁଲିଟା ଯାକ ଆମର ଲୁକ ବା। ଆଗୋ। ହଁ। ମୁଇଁ ସେ ଯଶୋଦାର ପିଲା ଗୋ। ମା ଗୋ, ହେଟା ତମର ନାନୀ ହେବେ ଗୋ। ବା ମାଉସୀ। ବୁଆ ଗୋ। ଗୋ ବୁଆ। ବାବୁ। ମାଉସୀ ଗୋ। ତମେ କେନ୍ତା ଅଛ ବାବୁ? ମୋର୍ ବାପା ପଚରଉଥିଲେ ତମକୁ। ତମର ବାପା ଏବେ କେନେ ବାହାର କରି ପାରଛନ୍ ଯେ ମୁଇଁ ପଚରାମି? ସତ ଗୋ, ମୋର୍ ବାପା ପଚରଉଥିଲେ। ଯେ ନା ଗୋ ବାବୁ। ଭଲ ଅଛ? ନଚାମି, ଭାଇ ଟିକେ ଭଲସେ ଟିକେ ନଚାମି। ନାଇଁ ଗୋ, ଯେ ଶୁନ ତ। ହଁ, ହଁ। ତମର ବହୁକେ କହିଦେବ ଯ। କାଁ ବୋଲମି? ଯଶୋଦାର ପିଲା କୃଷ୍ଣଚନ୍ଦ୍ର ଆସିଛନ୍ କହବ। ଗୋପପୁରୁ ବୋଲମି। ଯ। ହଁ, ହଁ। ଏ ବହୁ। କାଁ ହେଲା ଲୋ? କାଁ ହେଲା ବୋଲୁଛ? ଗୋପପୁରୁ ଯଶୋଦାର ପିଲା କୃଷ୍ଣଚନ୍ଦ୍ର ଆସିଛେ ବୋଲୁଛନ୍। ମା, ସେ ସୁରୁ ପିଲା ଆଇଛନ୍? ହଁ। ନନି ଲୋ। ହଁ, ହଁ। ହେନ୍ତା ବୋଲେ ହେବା କାଁ ଲୋ? ହଁ, ହଁ। ହେ ପିଲା ଛୋଟ ଅଛନ୍, ଏତେ ନିଶାରା ତେ କେନ୍ତା ଆସି ପାରବେ ଲୋ ବନି? ହଁ, ହଁ। ହଁ? ହଁ। ତମେ ବି ଦେଖ ତ, ଯିଏ ଜାଣା ବୋଇଲେ ବି ମାନି ନେସ ଯେ। ମା ଲୋ, ମୋର୍ କାହିଁ ଏତେ ବୁଦ୍ଧି ହେବା କାଁ, ମୁଇଁ ତ ଛୁଆ ଅଛେଁ। ହେନ୍ତା କାଁ? ନନି ଲୋ। ହଁ, ହଁ। ହେ ପିଲାକେ କହବ ଯ। ହଁ। ଯଦି ପ୍ରକୃତରେ କୃଷ୍ଣ ଭଗବାନ ଆଇଛ, ହଁ, ହଁ। ତାହେଲେ ମୋର୍ ଭାଉଜ ତମକୁ ଗୋଟେ କଥାଟେ ପଚରାବେ। ହଁ, ହଁ। କହି ପାରବ ବୋଲେ ତ ବିଶ୍ୱାସ କରମୁ ବୋଲୁଛନ୍। ଏ ବାବୁ ଗୋ। ଓ। ତମକେ ମୋର୍ ବହୁ କଥା ଗୁଟେ ପଚରାମି ବୋଲୁଛନ୍। ତମକୁ ବିଧାତା ଗଢ଼ି ଦେଇଛେ ଗୋ। ସତେ କାଏଁ? ଗୁଟେ ସାଇଜ। ହଁ। ଗୁଟେ, ପୁରା ଗୁଟେ ରେଞ୍ଜରେ ବି ଅଛ। ସାର୍ଟ ପ୍ୟାଣ୍ଟ ବି ପିନ୍ଧସୁ ଗୁଟେ। ଯ, ଯ, ତମର ବହୁକେ କହବ, ପଚରାବେ କହବ ଯ। ପଚରା ବୋଲୁଛନ୍। ହେନ୍ତା ବୋଲୁଛନ୍? ସତେ କାଁ? ତାହେଲେ ପଚରାମା ବୋଲି। ହାୟ ହେଇଛେ ଅନ୍ଧାର ମେଲେ ଝିକାର। ହଁ ମା। ଆର୍ ତୁମର କଥା ଭାବି ଲାଗୁଛେ ଡର। ହେଇଟା ତୁମର ମୋର୍ ଭିତ୍ରି କଥା। ହଁ, ହଁ। ହେଇଟା ତୁମର ମୋର୍ ଭିତ୍ରି କଥା ହେ। ହଁ। ବାବୁ ଗୋ। ଓ। ପିଲା ଗୋ। ଆର୍ ତୁମେ ଦିନ ବେଲେ ଆସିଥିଲେ ଗୋ, ରାଜା ବନି ହେଇଥିତା। ରାତି ବିତି ଆମକେ ଡର ଲାଗ୍ସି। ଆମେ ଟିକେ ବିଳମ୍ବ ହେଲା ଡାକିନି ରେ ମା। ହଁ। ଆମେ ଦିନ ବେଲିଆ କାହାର ବି ନାଇଁ ଆସୁ ଜାନଛ। ହଁ। ଗାଁଟା ଆମର ଚୋରେଇ ଚୁରା କରି। ଆମର ଟାଇମ ନାଇଁ ପାସ୍, ହେଥିର୍ ଢୁକେ ଢୁକା କରି ଆସୁ। ହଁ। ଏ ଅଧା ରାତି ଆସ। ହଁ। ହେ ତମେ ଦିନ ବେଲେ ଆସିଥିଲେ ଗୋ, ରାଜା ବନେଇ ହେଇଥିତା। ବାବୁ ଗୋ, ଆରେ ହେଇଛେ ଅନ୍ଧାର ମେଲେ ଝିକାର। ତୁମର କଥା ଭାବି ଲାଗୁଛେ ଡର। ଆରେ ହେଇଛେ ଅନ୍ଧାର ମେଲେ ଝିକାର, ତୁମର କଥା ଭାବି ଲାଗୁଛେ ଡର। ଇଟା ତୁମର ମୋର୍ ଭିତ୍ରି କଥା, ଇଟା ତୁମର ମୋର୍ ଭିତ୍ରି କଥା। ବାବୁ ଗୋ। ଓ। ଏ ତମେ ଦିନ ବେଲେ ଆସିଥିଲେ ଗୋ, ରାଜା ବନି ହେଇଥିତା। ତମେ ଦିନ ବେଲେ ଆସିଥିଲେ ଗୋ, ରାଜା ବନି ହେଇଥିତା। ଏ ତମେ ଦିନ ବେଲେ ଆସିଥିଲେ ଗୋ, ରାଜା ବନି ହେଇଥିତା। ନନୀ ଲୋ। କେନ୍ତା କଥାଟେ ପଚରାମା ଜାନିଛ? କେନ୍ତା? ଆଜି ଗୁଟେ ଅଜବ କଥାଟେ ପଚରାମା ଲୋ ବନି। କେନ୍ତା କଥା ପଚରା ଯେ ବାବୁ, କେହି ଏନ୍ତା ନାଇଁ ପଚରେ। ହଁ। ଆରେ ଖୁଲା, ବାବୁ ଗୋ, ଆରେ କଥା ଗୁଟେ ପଚରଉଛେଁ ଗୋ, ଖୁଲା ଖୁଲି କହିଦେବ। ହେ କେଉଁ ନାରୀ ବୃକ୍ଷ ସାଙ୍ଗେ ଗୋ ରଖିଥିଲା ପ୍ରେମ ଭାବ? ହେ କଥା ଗୁଟେ ପଚରଉଛେଁ ଗୋ, ଖୁଲା ଖୁଲି କହିଦେବ। କେଉଁ ନାରୀ ବୃକ୍ଷ ସାଙ୍ଗେ ଗୋ ରଖିଥିଲା ପ୍ରେମ ଭାବ? ମାମୁଁ ଗୋ, ଆଜି ଗୁଟେ ଅଜବ ପ୍ରଶ୍ନ କାଣା ଜାନିଛ? କେନ୍ତା? ଯେ ଗୁଟେ ନାରୀ ଥିଲା, ହେଲେ ସେ ପୁରୁଷମାନଙ୍କର ସାଙ୍ଗେ ଭାବ ନି ରଖିଥାଏ। କାହାର ସାଙ୍ଗେ ଭାବ ରଖିଥିଲା ଜାନିଛ? ଗଛ ସାଙ୍ଗେ। ଗଛ ସାଙ୍ଗେ ଭାବ ରଖିଥିଲା। ଗଛ? ନା ଗୋ। ବଇ ଗଛ ସାଙ୍ଗେ। ହଁ। ସେ ନାରୀ ନାଁ ବି କହବ, ସେଇ ବୃକ୍ଷ ନାଁ କହବ। ନା ନନୀ। ବାବୁ ଗୋ। ହଁ। ପିଲା ଗୋ, ଆରି ସଭା ମଧ୍ୟରେ ବୁଝାଇ କହିଲେ ମନୁ ମୋର ସନ୍ଦେହ ଯିବ। ସବୁ କହେବ। ଟିକ୍ ଟିକ୍ କରି ଭାରି ଭାରି। ନା ଗୋ ଭାଇ, ଏତେ ପୁରୁଷ ଜାତି ଅଛନ୍, ସେ ନାରୀ କେନ୍ତା ଯେ କହ ତ ଗଛର ସାଙ୍ଗେ ପିରତି କରିଛେ? ଧନ୍ୟବାଦ ସମାଜକେ। ହେଁ? ଧନ୍ୟବାଦ ସମଲେଇ। ବାବୁ ଗୋ, ଆରି ସଭା ମଧ୍ୟରେ ବୁଝାଇ କହେବ। ଆରି ସଭା ମଧ୍ୟରେ ବୁଝାଇ କହେବ, ମନୁ ମୋର ସନ୍ଦେହ ଯିବ। କେଉଁ ନାରୀ ସତ୍ତା ବୃକ୍ଷ ସାଥିରେ ରଖିଥିଲା ପ୍ରେମ ଭାବ? ଆର୍ ଅଲଗା ଭୁଦିଆ ଜଣେ ଥିଲା କେନା? ଆର୍ ଘରକେ ନାଇଁ ନେଲେ ବଲି ଗୋ ପିଲା। ଆର୍ ଖରାପ ନାଇଁ ଭାବ ମୋର୍ ସୁନା କେଲା, ଘରକେ ନାଇଁ ନେଲେ ବଲି ଗୋ ପିଲା। ଇଟା ତୁମର ମୋର୍ କଥା, ଇଟା ତୁମର ମୋର୍ ଭିତରି କଥା ହେ। ପିଲା ଗୋ, ପରର ଘରକେ ରାତି ବିତି ଆସଲେ କେତେ ନିନ୍ଦା ବଦନାମ ଜାନିଛ? ତମେ ତ ରଜା ଘରର ପିଲା, ଶିକ୍ଷିତ ଘରର ପିଲା। ଏ ତମେ ଦିନ ବେଲେ ଆସିଥିଲେ ଗୋ ରାଜା ବନି ହେଇଥିତା। ତମେ ଦିନ ବେଲେ ଆସିଥିଲେ ଗୋ ରାଜା ବନି ହେଇଥିତା। ତମେ ଦିନ ବେଲେ ଆସିଥିଲେ ଗୋ ରାଜା ବନି ହେଇଥିତା। ହେ ପିଲାକେ କହ, ଯଦି କଥା ବୁଝେଇ କହେବେ ଲୋ ବଇନି, ତାହେଲେ ଆମର ଭଞ୍ଜା ପିଲା ବୋଲିକରି ବିଶ୍ୱାସ କର୍ମା ଲୋ। ବିଶ୍ୱାସ କର୍ମୁ। ହଁ। ସଖା, ଏନ୍ତା ଗୁଟେ ନାରୀ ଅଛି, ସେ ନାରୀ ଗଛର ସାଙ୍ଗେ ପିରତି କରୁଛେ। ସେ ନାରୀ କିଏ? ଆଉ ସେ ନାରୀ ନାଁ କାଏନା? ଆର୍ ସେ ଗଛର ନାଁ କାଏନା? ମାଇ ଗୋ, ଆଗୋ ମୋର୍ ସୁନ୍ଦରୀ। କହ ଗୋ। ଆଗୋ ମୋର୍ ସୁନ୍ଦରୀ ମାଇ। କହ ଗୋ ପିଲା, ଶୁନୁଛୁଁ। ଯଦି ମୁଇଁ ତମର କଥା କହିଦେଲେ ମତେ ବିଶ୍ୱାସ କରବ? ହଁ, ଆଗୋ କହିକରି ଦେଖ ତାହେଲେ ତ। ସଖା, ଠିକ ଅଛେ, କହିଦେମା। କହିଦେମା। ଆଗୋ ରସଲତା, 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 ଇଟା ମହାଭାରତର କଥା। ଓହୋ! ବାବୁ ଗୋ, ସେ ପ୍ରିୟାଂଶ ଆଉ ଜଣେ ଭାଇ ଆଇଥିଲେ, ସେମାନେ କଳାରେ ମୁଗ୍ଧ ହେଇକି କେତେ ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ସେଇ ଛୋଟ ଶିଶୁକୁ ଆଉ ସେଇ ଭାଇଙ୍କୁ ସେଇ ଭଗବାନ ଘଣ୍ଟ ଘୋଡ଼େଇ ବଳନ ଦେଖବା। ହରି ବୋଲ। ତାଙ୍କର ପରିବାର ସମସ୍ତେ ଖୁସି ମରେ ରହନ୍ତୁ ବଳନ ଦେଖବା। ହରି ବୋଲ। ଆଉ ଥରେ। ହରି ବୋଲ। ମାଇ ଗୋ। କହ ଗୋ। ସେ ଗଛ କିଏ? ଆଉ ସେ ନାରୀକେ କହି ଦଉଛେ। ଆଗୋ ରସଲତା, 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 ଇଟା ମହାଭାରତର କଥା। ଏ ରସଲତା, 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 ଇଟା ମହାଭାରତର କଥା। ନାଗାବାଲି ଆରୁ ଅର୍ଜୁନର କଥା, ନାଗାବାଲି ଆରୁ ଅର୍ଜୁନର କଥା। ଆଗୋ ମାଇ। କହ ଗୋ। ଇଟା ନାଗାବାଲି ଆରୁ ଅର୍ଜୁନର କଥା। ଦେଖ, ଶୁଣିଦେଲେ ଘୁରି ଯିବା ମଥା ଗୋ। ଇଟା ମହାଭାରତର କଥା। ଏ ରସଲତା, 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 ଇଟା ମହାଭାରତର କଥା। ଇଟା ମହାଭାରତର କଥା ରେ ବାବୁ। ମୋର୍ ମାଇ ମତେ ମହାଭାରତର ପଚରେଛନ୍। ବେଶ, ବେଶ। ଇଟା ନାଗାବାଲି ଆର୍ ଅର୍ଜୁନର କଥା। ହଁ, ହଁ, ହଁ। ତ ଅର୍ଜୁନ କାଣା କରିଥିଲେ? କାଣା କରିଛନ୍? ନିମନ୍ତ୍ରଣ ନେଇ ପାତାଳପୁରକେ ଗୋ ଯାଇଥିଲା ଅର୍ଜୁନ। ଏ ନାଗାବାଲି ସାଙ୍ଗେ ଫସି ଯାଇଥିଲା, ତୁମେ କେନ୍ତା ନେଇ ଜାନ। ଆଗୋ ମାଇ। କହ ଗୋ। ଅର୍ଜୁନ ନିମନ୍ତ୍ରଣ ନେଇକରି ପାତାଳପୁରକେ ଯାଇଥିଲେ। ଆଚ୍ଛା, ଆଚ୍ଛା। ଆଉ ପାତାଳପୁରେ ନାଗବାଲିର ସାଙ୍ଗେ ଫସି ଗଲେ। ପିରତି ହେଲା ସେନେ। ଆଗୋ। କହ ଗୋ। ଯେତେବେଲେ ନାଗବାଲିର ସାଙ୍ଗେ ଫସି ଗଲେ, ହଁ। ନାଗବାଲି ସାଙ୍ଗେ ଫସି ଯାଇଥିଲେ, ତୁମେ କେନ୍ତା ନେଇ ଜାନ। ଗୁପ୍ତ କଥା କି ଜାନସି ଲୋ ମନି? ଆଗୋ, ଯେତେବେଲେ ନାଗବାଲି ସାଙ୍ଗେ ଫସି ଗଲେ, ହଁ। ତ ସେନେ ନାଗବାଲି ଗର୍ଭବତୀ ହେଇଦେଲେ। ସତେ। ଯେତେବେଲେ ନାଗବାଲି ଗର୍ଭବତୀ ହେଲେ, ଦେଖ ଘୁରି ଗଲା ନାଗାବାଲିର ମଥା ଗୋ, ଇଟା ମହାଭାରତର କଥା। ରସଲତା, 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 ଇଟା ମହାଭାରତର କଥା। ଇଟା ନାଗବାଲିର କଥା। ଯେତେବେଲେ ନାଗବାଲି ଗର୍ଭବତୀ ହେଲେ, ଆଗୋ ମାଇ। କହ ଗୋ। ଯେତେବେଲେ ନାଗବାଲି ଗର୍ଭବତୀ ହେଇଗଲେ, ଆଚ୍ଛା, ଆଚ୍ଛା, ଆଚ୍ଛା। ସତ୍ୟ ଗୋ। ଆଗୋ। କହ ଗୋ। ସେନେ କାଣା ହେଇଥିଲା ଜାଣିଛ? କାଣା ହେଇଥିଲା? ପାଣ୍ଡବମାନେ ଅର୍ଜୁନକେ ସୁବର୍ଣ୍ଣା କଲେ। ସତ୍ୟ କା? କାଁ ବୋଲି କରିଥିଲେ ଗୋ? ଆଉ ଅର୍ଜୁନ ପାତାଳପୁରେ ନେଇ ରହି ପାରିଲେ। ତ ଇନେ କାଣା ହେଇଥିଲା ଜାଣିଛ? କାଁ ହେଇଥିଲା ଗୋ ପିଲା? ପାଣ୍ଡବମାନେ ଯାଇ ସୁମରଣା କଲେ ଗୋ, ସୁମରଣା କଲେ ଗୋ, ସୁମରଣା କଲେ। ଯେତେବେଲେ ପାଣ୍ଡବମାନେ ସୁମରଣା କଲେ, ଆର୍ ଅର୍ଜୁନ ପାତାଳପୁରେ ନେଇ ରହି ପାରିଲେ। ହଁ। ତ ଇନେ ନାଗବାଲିକେ କହୁଛନ୍। କାଁ ବୋଲୁଛନ୍? ଯେ ତୁମେ ମୋର୍ ବିନା ତ ରହି ନାଇଁ ପାର। ହଁ। ମୁଇଁ କାଁ ବୋଇଲେ ଜାଣିଛ? କାଁ ବୋଇଲ ଗୋ ପିଲା? ଆଗୋ, ଆଗୋ ଯୋଗେଇ ଦଉଛେ ଅର୍ଜୁନ ବୃକ୍ଷଟେ ଗୋ, ତାର୍ ସାଙ୍ଗେ କେଲି କରବୁ। ଦିନେ ଦିନେ ଘରେ। ଯେ ମୁଇଁ ଅର୍ଜୁନ ବୃକ୍ଷଟେ ମୁଇଁ ଯୋଗେଇ ଦଉଛେ। ହଁ, ହଁ। ତୁମେ ସେ ଗଛ ସାଙ୍ଗେ ପିରତି କରବ। ହଁ, ହଁ। ଆଉ ତୋର ଅଧା ମୋର ଅଧା ମିଶବା, ଆର୍ ଛୁଆ ନାକେ ଦେବ ବୋଇଲେ। ଆଉ ସେ ଗଛ ନାଁ ହେଲା ଅର୍ଜୁନ ବୃକ୍ଷ ଗୋ ମାଇ, ଆଉ ସେ ନାରୀ ନାଁ ହେଲା ନାଗବାଲି। ନାଗବାଲି। ସତ କା? ଇଟା କିଏ ଲେଖିଛେ? ଲେଖିଛେ ରସିକ ଭାବି ଭାବି କରି ଗୋ, ଭାବି ଭାବି କରି ଗୋ, ଭାବି ଭାବି କରି। ଲେଖିଛେ ରସିକ ଭାବି ଭାବି କରି ଗୋ, ଭାବି ଭାବି କରି ଗୋ, ଭାବି ଭାବି କରି। ଆଗୋ ମାଇ। କହ ଗୋ ବାବୁ। ଦେଖ, ଶୁନିଦେଲେ ଘୁରି ଯିବା ମଥା ଗୋ, ଇଟା ମହାଭାରତର କଥା। ରସଲତା, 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 ଇଟା ମହାଭାରତର କଥା। ଆଗୋ ମାଇ। କହ ଗୋ। ହେଲା କିନି? ହେଲା ତ ହେଲା ଗୋ ପିଲା। ମାଇ ଗୋ। କହ ଗୋ। ହେଲା ତ? ହେଲା ଗୋ, ହେଲା। ତ ବାବୁରେ, ଏ ପିଲା, ଆମେ ବି ମୋର୍ ମାଇକେ ପଚରାମା, ଆମେ ବି ତମକୁ ପଚରାମୁ। ଜାଣା ପଚରାଉଛେ ପଚର, ସବୁ ପୁରାଣ ପଢିଛ। ଯେ ଶୁଣ ତ। ହଁ, ହଁ। ସତେ କହିଲା ଭଳିଆ ଦେଖ, ଜାଣା ପଚରୁଛ ପଚର ବୋଲୁଛ। ସେ ମୋର୍ ଭାଇ ମତେ ସେ ଗୀତ ବହୁତ ବେଲୁ କହିଛେ, ସେ ଗୀତ ଗାଇ ଦଉଛେ। ଏ ମା ନାଟା ସଂସାର ମିଠାରେ ମୂଢ଼ ମନ, ଗଲା କଥା ମନେ ପକା। ଏ ବାକି ସବୁ ତ ବାରିକେ ବତା। ଆହା! ଏ ମା ନାଟା ସଂସାର ମିଠାରେ ମୂଢ଼ ମନ। ଆହା! ଗଲା କଥା ମନେ ପକା। ବାବୁରେ, ସେ ଭାଇ, ଇଟା ହାଇ ପିଚ୍‌ର ଗୀତ ବୋଲି ମୁଇଁ ନାଇଁ ଗାଉଥାଇ। ହଁ। ମୋର୍ ତଣ୍ଟି ଟିକେ ବସି ଯାଇଛେ ତ। ହଁ। ଫେର୍ ବି ଗାଇମି। ଏ ମା ନାଟା ସଂସାର ମିଠା। ଏ ବାକି ସବୁ ତ ବାରିକେ ବତାରେ, ମୂଢ଼ ମନ ଗଲା କଥା ମନେ ପକା। ଏ ମା ନାଟା ସଂସାର ମିଠା। ବାକି ସବୁ ତ ବାରିକେ ବତାରେ, ମୂଢ଼ ମନ ଗଲା କଥା ମନେ ପକା। ଆର୍ କାଣା ହେଇଛେ? କମାଲୁ କୁଟାଲୁ ଧନ ରେଜିଲୁ ରେ, ଖାଇଛୁ ନା ଦାଦର। ଆରେ ମନ ମନଛା ଖାନା ଖାଉଛୁ ବୋଲି ହୋ, ଏ ଦେହ ଜର ଖିଚୁ ଗର। ଦୁନିଆରେ ଆମେ ଯେତେ ଖାନା ଖାଇଲେ ବି ଆମର୍ ମାର୍ ଖାନା ଠାନେ ସବୁ ପଡ଼ିଯିବା ଫିକାରେ ଭୁଲା ମନ। ଗଲା କଥା ମନେ ପକା। ଏ ମା ନାଟା ସଂସାର ମିଠା। ବାକି ସବୁ ତ ବାରିକେ ବତାରେ ମୂଢ଼ ମନ। ଗଲା କଥା ମନେ ପକା। ମାଇ ଗୋ। ହଁ। ଆଗୋ ମାଇ। କହ ଗୋ ବାବୁ। ହଁ। ମାଇ ଗୋ। କହ ଗୋ। ଏଛେନ୍ ମୁଇଁ ବି ଗୁଟେ ତମକୁ ପଚରାମି। ଆମକୁ କାଣା ପଚରାବ? ମୁଇଁ ତ ପଚରାମି। ଦେଖୁଛ ଲୋ ବଇନି। ବାବୁରେ। ଆମକୁ ଗୋଟେ କଥା ପଚରାବେ। କାଁ ବୋଲଛ? ଆଗୋ ମାଇ। କହ ଗୋ ବାବୁ। ମାଇ ଗୋ ମୋ ରସଲତା ଗୋ, ରସଲତା ଗୋ, ରସଲତା। ଏ ପିଲା। ଆହା। ଏ ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦର କିଏ ଗଢ଼ିଛେ? ଆଗୋ, ଆମକୁ ଯେ ଗଢୁ ତମର କାଏଁ ଯାଉଛେ? ଏତ୍କି ସୁନ୍ଦର କିଏ ଗଢ଼ିଛେ? ତମର ବହୁତ ସୁନ୍ଦରୀ ଦିଶୁଛନ୍ ଗୋ। ଆଗୋ, ରଜା ଘର କିଛି ବହ ପରେ ଗୋ। ତୁମର ଟୁମକୁ ଟୁମା ଗାଲ ଦୁଇଟା ବାରି ହେଉଛେ ଗୋ ମାଇ, ବାରି ହେଉଛେ। ହେ ନଜର ମାନେ କେନେ ଯାଉଛେ ଗୋ ଭଗବାନ ଗୁରୁ। ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦର କିଏ ଗଢ଼ିଛେ? କାଁ କରବ? ଆଗୋ! କହ ଗୋ, ଶୁନୁଛୁଁ। ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦର କିଏ କରିଛେ? ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦର କିଏ ଗଢ଼ିଛେ? ତୋ ଟୁମକୁ ଟୁମା ଗାଲ ଦୁଇଟା ବାରି ହେଉଛେ ଗୋ ମାଇ, ବାରି ହେଉଛେ ଗୋ ମାଇ, ବାରି ହେଉଛେ। ମାଇ ଗୋ, ମାଇ ଗୋ, ତତେ ଏତ୍କି ସୁନ୍ଦର କିଏ କରିଛେ? ଆଗୋ ମାଇ। କହ ଗୋ। ତମକୁ ଏତ୍କି ସୁନ୍ଦର କିଏ ଗଢ଼ିଛେ ଗୋ? ଏଟା କିଏ ଗଢ଼ିଛେ? ଏଟା ପାତ୍ର ଷ୍ଟୋର। ବାବୁରେ, ମୋର୍ ମାଇକେ ମୁଇଁ ପ୍ରଶ୍ନ କରମି। ଆଗୋ ଯମୁନାକେ ଗଲା ବେଲେ ଶୁନ କଥାଟେ। ନଈ ପାରି ହେଉଥିଲ ମାଇ ଗୋ ସତେ। ଏ ପିଲା, ଯେତେବେଲେ ମୋର୍ ମାଇ ନଈ ପାରି ହେଉଥିଲେ, ସେଥିର୍ ଡଙ୍ଗାବାଲା ମୁଇଁ ହେଇଥିଲି। ଡଙ୍ଗାବାଲା? ହଁ। ବା, ଡଙ୍ଗା ବି ଚଲଉଥିଲ? ଆଗ ନଈ ପାରି ହେଇଥିଲ ମାଇ ଗୋ ସତେ। ପ୍ରଶ୍ନ ଗୁଟେ ପଚାରୁଛେଁ, କହେବ ଗୋ ମତେ। ଆଜ୍ଞା। ଆମର୍ ଜଗୁଆ ଗାଁ ଟ୍ରାକ୍ଟର ଡ୍ରାଇଭର କାଁ ବୋଲୁଛେ? ଆଗ ଯମୁନାକେ ନଈ ପାରି ହେଲ ଗୋ ସତେ। ଇଥିର୍ କଥା କହିଦେବ ମାଇ ଗୋ ମତେ। ସେଇ ଡଙ୍ଗାରେ ହଁ, ହଁ। ମୋର୍ ମାଇ କେନ୍ ଜାଗାରେ ବସିଥିଲେ? ବେଶ, ବେଶ। ତାଙ୍କର ମଠିଆ କେନ୍ ଠାନେ ଥୁଇଥିଲେ? ହଁ, ହଁ। ଏ ପିଲା, ହଁ। ସେନେ ସେ କଥା କହେବେ। ବେଶ। ଯେତେବେଲେ ବାବୁରେ ମେଘ ଆସିଥିଲା, ହଁ। କେଉଁ ମାତାକେ ସୁମରଣା କରିଥିଲେ? ବେଶ, ବେଶ। ଏଇ କଥା ଟିକେ ମତେ କହେବେ। ହଁ। ଇଥିର୍ କଥା ମାଇ ମତେ ଦିଅ ବୁଝାଇ ଗୋ ମାଇ, ଦିଅ ବୁଝାଇ। ମାଇ ଗୋ ତୁମେ ତୁମର କିଶୋରୀ। ମାଇ ଗୋ ତୁମେ ତୁମର କିଶୋରୀ। ଆଗୋ ମାଇ। ମୁଇଁ ଯାହା ପଚାରିଛେଁ, ହଁ କହ। ମୁଇଁ ଯାହା ପଚାରିଛେଁ, ମୋର୍ ପ୍ରଶ୍ନର ଉତ୍ତର ଦିଅ। ଆହା। ବଇରେ, ଇ ଉତ୍ତର ତମକୁ କହେଲେ ଯା ବିଶ୍ୱାସ କରବ। ଦିଅ ରେ ବା, ଜଲଦି ବନ୍ଦ କର ନା। ସତେ କାଁ? ହେନ୍ତା କାଁ ଗପିଲା? ତାହେଲେ ଶୁନ ତ, କହି ଦଉଛୁ। ହଁ। ଘର କାଲିଆ ଗୋ। ଆହା! ଆରେ ନୀଲା ଚଲିଆ ଗୋ। ଘର କାଲିଆ ଗୋ, ନୀଲା ଚଲିଆ ଗୋ, ବ୍ରଜବନ୍ଧୁ ବଂଶୀ ପାଣି। ଆହା! ଦିନେ, ଦିନେ। ନନୀ ଲୋ, ହଁ। ଇଟା କେନ୍ କଥା ପଚରୁଛନ୍ ଜାନିଛ ଲୋ ବନି? ସେ ନାବକେଲି କଥା ପଚରୁଛନ୍। ହଁ ଗୋ। ଆର୍ ନାବକେଲି କଥା ମୋର୍ ମନେ ପଡ଼ିଗଲେ। ଆହା। ନାବକେଲି କଥା ମୋର୍ ମନେ ପଡ଼ିଗଲେ। ହୃଦୟ ହେଉଛି ହାଣି। ମନ କାଲିଆ ଗୋ, ନୀଲା ଚଲିଆ ଗୋ, ବ୍ରଜବନ୍ଧୁ ବଂଶୀ ପାଣି। ମନ କାଲିଆ ଗୋ, ନୀଲା ଚଲିଆ ଗୋ, ବ୍ରଜବନ୍ଧୁ ବଂଶୀ ପାଣି। ମାମୁଁ ଗୋ, ଯେତେବେଲେ ଡଙ୍ଗା ବାହିଥିଲେ ବୋଲୁଛନ୍। ହଁ, ହଁ। ହଁ? ହଁ। ଯେନ୍ ଟାଇମରେ ଗୋପ ନାରୀ ମାନେ ଆମେ ଦହି ବିକି ଯାଉଥିନୁ ଗୋ, ଯମୁନା ପାରି ହେଇକରି ଯିବାର ଥିଲା। ଆଚ୍ଛା, ଆଚ୍ଛା। ଇ ସମୟରେ ଆମେ ଯେତେବେଲେ ଡଙ୍ଗା ନି ପାଇନୁ, ହଁ, ହଁ। ଇ ପିଲା କାଁ କଲେ ଜାଣିଛ? କାଁ କଲେ? ଦଦରା ନାବକୁ ଧରି ହେ, କୈବର୍ତ୍ତ ବେଶରେ ହରି। ଏ ଦଦରା ନାବକୁ ଧରି ହେ, କୈବର୍ତ୍ତ ବେଶରେ ହରି। ଜଳ ଜଳ କରି କରିଥିଲ ପାରି, ଜଳ ଜଳ କରି କରିଥିଲ ପାରି। ନନୀ ଲୋ, ହଁ ମା। କେନ୍ତା ଡଙ୍ଗାରେ ନେଇଥିଲେ ଜାଣିଛ? କେନ୍ତା ଡଙ୍ଗାରେ? ପୁରା ଦଦରାଟା ଲୋ ବନି। ହଁ, ହଁ। ସେଟା କେତେ ଆଡ଼େ ପାନ୍ ଗଳୁଥା ଯେ ଜଣା ନାଇନ। ହଁ, ହଁ। ଇମାନେ କୈବର୍ତ୍ତ ରୂପ ଧରିଥିଲେ, ଆର୍ ସେ ଡଙ୍ଗାକେ ନେଇକରି ଯାଇଥିଲେ। ହଁ, ହଁ। ନନୀ ଲୋ, ଆର୍ କାଁ କଲେ ଜାଣିଛ? କାଁ କଲେ? ଆର୍ ଆମକୁ ଜଣ ଜଣ କରି ପାର କରିଥିଲେ। କେନ୍ତା ଜାଣିଛ? ହଁ। ମାମୁଁ ଗୋ, ଆର୍ ଯମୁନାର ଗାଦ ପାଣି। ଘର କାଲିଆ ଗୋ, ନୀଲା ଚଲିଆ ଗୋ, ବ୍ରଜବନ୍ଧୁ ବଂଶୀ ପାଣି। ନନୀ ଲୋ, ଯେତେବେଲେ ଯମୁନା ପାରି କରବା ଲାଗି ବନି ଡଙ୍ଗା ଲଗେଇଥିଲେ, ସେ ସମୟରେ କାଁ ବୋଲେ ଜାଣିଛ? ଯେ ତମେ କେନ୍ ପା ଲଗେଇ କରି ଗୋଡ଼ ଚୋପାଲା ଚଢ଼ିଥିଲ ଡଙ୍ଗାକେ, ଆର୍ ତମର ସେ ପସରା କେନେ ଥୋଇଥିଲ ବୋଲୁଛ? ହଁ, ଯେତେବେଲେ ଡଙ୍ଗାକେ ଚଢ଼ଲ, ହଁ। ପହଲା କେନ୍ ପାଦ ଦେଇଥିଲ? ହଏ ଗୋ। ପହଲା କେନ୍ ପାଦ ଦେଲ ଡଙ୍ଗାରେ, ଆଉ ତମର ପସରା କେନେ ରଖିଥିଲ? ହେଟା ବୋଲୁଛ ତ? ହଁ। ବାବୁ ଗୋ, ଆଗ ମୁଁ ଯେତେବେଲେ ବସିଲି ହେ ହରି, ବାମ ପାଦ ପକାଇଲି। ଆର୍ କେନେ ବସିଥିଲ ବୋଲଛ କାଁ ସେ? କେନେ ବସିଥିଲ? ଆରେ ଆଘ ମଙ୍ଗ ବାଟ ପଟାରେ ବସିଲି। ଆଘ ମଙ୍ଗ ବାଟ ପଟାରେ ବସିଲି। ଏ ତୁମର କପଟ କଥା ନ ଜାଣି, ହେ ତୁମର କପଟ କଥା ନ ଜାଣି, ଘନ କାଲିଆ ଗୋ, ନୀଳା ଚଲିଆ ଏ ବ୍ରଜବନ୍ଧୁ ବଂଶୀ ପାଣି। ନନି ଲୋ, ହେଲେ ପସରା କେନେ ଥୁଇଥିଲି ଜାନିଛ? କେନେ ଥୁଇଥିଲ? ନନି ଲୋ, ଆଗୋ ଆଗୋ ପଟାରେ ପସରା ହେ ହରି। ରଖିଲି ହୋଇ ଚତୁରା। ଆଗ ପଟାରେ ପସରା ହେ ହରି। ରଖିଲି ହୋଇ ଚତୁରା। ଚାହୁଁ ଚାହୁଁ ଡଙ୍ଗା ବାହି ନେବା ବେଲେ, ଚାହୁଁ ଚାହୁଁ ଡଙ୍ଗା ବାହି ନେବା ବେଲେ। ନନି ଲୋ, ଯେତେବେଲେ ମୁଇଁ ସେ ଆଗେ ପଟାରେ ପସରା ରଖିନି, ଆର୍ ଡଙ୍ଗାରେ ବଇଛେ ଲୋ ବଇନି, ହେତ୍କି ଭିତରେ ନାଇଁ କାଁ, ଆର୍ କିଏ ବସବାଟା ଧାଇ ବି ନାଇଁ ଥାଇ ଲୋ, କାହାକେ ଡଙ୍ଗା ବାହି ନେଇଛନ୍। ତ ଯେତେବେଲେ ଡଙ୍ଗା ବାହି ନେଇଛନ୍। ଯେତେବେଲେ ମୋର୍ ମାଇକେ ଦେଖିଦେନି ସୁନ୍ଦରୀ ଦିଶୁଛନ୍, ବୋଇଲେ ମୋର୍ ଜୀବନ ହେଲା ସୁହାବା କେଁ? ହଏ ଗୋ, ହେଲେ ସେ ସମୟରେ କାହିଁ ଜାଣିଛ? ଯେତେବେଲେ ଡଙ୍ଗା ବାହି ନେଇଛନ୍ ଲୋ ବଇନି, ଆର୍ ଘୋଟି ଆସିଲା ରଜନୀ। ଘନ କାଲିଆ ଗୋ, ନୀଳା ଚଲିଆ ଗୋ, ବ୍ରଜବନ୍ଧୁ ବଂଶୀ ପାଣି। ନନି ଲୋ, ଯେତେବେଲେ ରଜନୀ ଘୋଟି ଆସିଲା ରେ ବଇନି, ସେ ସମୟରେ କାଣା ଜାଣିଛ? ସେ ସମୟରେ କାଣା ହେଇଛେ? ନନି ଲୋ, ଆର୍ ଯହୁଁ ଘୋଟିଲା ଅନ୍ଧାର ହେ ହରି। ହେ ତୁମେ ପଛ ମଙ୍ଗେ ବସିଥିଲ। ହେ ଯହୁଁ ଘୋଟିଲା ଅନ୍ଧାର ହେ ହରି। ହେ ତୁମେ ପଛ ମଙ୍ଗେ ବସିଥିଲ। ତୁମକୁ ନ ଦେଖି ମୋ ଥରିଗଲା ଛାତି, ତୁମକୁ ନ ଦେଖି ମୋ ଥରିଗଲା ଛାତି। ନନି ଲୋ, ଯେତେବେଲେ ସେ ଅନ୍ଧାର ମାଡ଼ି ଆସିଥିଲା, ଇ ପିଲା ଘରେ କାଁ ହେଇଥିଲା ଜାଣିଛ? ଡଙ୍ଗାର ପଛଫାଲେ ବଇଥିଲେ, ଆମେ ଡଙ୍ଗାର ଆଗଫାଲେ ବଇଥିଲୁ ବଇନି। ଯେତେବେଲେ ଅନ୍ଧାର ଘୋଟି ଆଇଛେ, ମୁଇଁ ତାହାକୁ ଦେଖା ନି ପାଇନି। ଯେତେବେଲେ ଦେଖା ନି ପାଇନି, ମତେ ଭୟ ଲାଗିଥିଲା। ସେ ସମୟରେ ତମେ କାହାକେ ସ୍ମରଣ କରିଥିଲ ବୋଲି କହୁଛ? ସେ ସମୟରେ କାହାକେ ସ୍ମରଣ କରିଥିଲି ଜାଣିଛ ଲୋ ବଇନି? ଆଗୋ ଧର୍ମକୁ ଧ୍ୟାଇଲି ପୁଣି। ଘନ କାଲିଆ ଗୋ, ନୀଳା ଚଲିଆ ଗୋ, ବ୍ରଜବନ୍ଧୁ ବଂଶୀ ପାଣି। ଘନ କାଲିଆ ଗୋ, ବ୍ରଜବନ୍ଧୁ ବଂଶୀ ପାଣି। ନନି ଲୋ, ଯେତେବେଲେ ମୁଇଁ ଧର୍ମକେ ସ୍ମରଣ କରିଛେଁ, ସେ ସମୟରେ ଏଇ ପିଲା ଗାଁରେ କାଁ କଲେ ଜାଣିଛ? ଆଗ ତୁମେ ଆବିର୍ଭାବ ହେଲ ହେ ହରି। ନାବକେଲି ଆରମ୍ଭିଲ। ତୁମେ ଆବିର୍ଭାବ ହେଲ ହେ। ହରି। ନାବକେଲି ଆରମ୍ଭିଲ। ଆଚ୍ଛା। ନନି ଲୋ, ଏ କଥା କେନ ଅଛି ଜାଣିଛ? ହଁ? ବାବୁ ଗୋ, ତମର ମନ ଧ୍ୟାନ ଦେଇକି ଶୁଣୁଥିବ। ଫେର ପଛେ ନାଇଁ ପଚରାବ ଠକି ଦେଲା ବୋଲିକରି। ଆଗୋ ମାଇ। କହ ଗୋ। ତମେ ଆଜି ସୁନ୍ଦରୀ ଦିଶୁଛ ଗୋ। ସତେ? ହଁ। ଏଡ଼େ ଲୋଭ ଲାଗଲା କାଁ? ମାଇ ଗୋ। ହଏ ଗୋ। ବିଶ୍ୱାସ କର, ତମେ ଆଜି ସୁନ୍ଦରୀ ଦିଶୁଛ। ସତେ? ହଁ। ବାବୁ ଗୋ, କେନ ଅଛି ଜାଣିଛ? ଆରେ ହରିବଂଶ ତୃତୀୟ ଖଣ୍ଡରେ ରହିଛି। ହରିବଂଶ ତୃତୀୟ ଖଣ୍ଡରେ ରଖିଛି। ଆରେ ମୂର୍ଖ ବିପିନର ଭଣୀ। କାଲିଆ ଗୋ। ଲୀଳା ଚଲିଆ ଗୋ ବ୍ରଜବନ୍ଧୁ ବଂଶୀ ପାଣି। ଯେ ନନି ଲୋ। ହଁ। ହେଲା କି ନି ପଚରେ ଦେଖ ତ। ବାବୁ ଗୋ, ଏଛେନ୍ କାଁ ହେଲା କି ନି ବୋଲୁଛୁ? ମୋର୍ ସୁନ୍ଦରୀ କହେବାର ମତେ ନି ହେବା। ହଁ, ହଁ। ହେଲା। ହେଲା ବୋଲୁଛନ୍। ହେଲା ବୋଲୁଛନ୍। ହଁ। ଯେ ନନି ଲୋ। ଯେ ଶୁନ ତ, ହେଲା ବୋଲୁଛ, ମୋର୍ ଭାଇମାନେ ସମ୍ବଲପୁରୀ ଟିକେ ଗୋ ବୋଲଛନ୍, ଗୋ ଟିକେ। ନନି ଲୋ। ଗୋଟେ କଥା ଲୋ ବନି, ମୋର୍ ଡିସପ୍ଲେ ଚଲକି। କେତେ ରାଗ ଅଛି ମୋର ଜାଣିଛ? ତମର ବହୁ ଗାଏବେ, ତମର ବହୁ ବି ଭଲ୍ ଗାଏସନ୍। ନନି ଲୋ, ଏମାନଙ୍କର ଠାନେ କେତେ ରାଗ ଅଛି ମୋର ଜାଣିଛ? ମତେ ତ ଧୋକା ଦେଲେ ଦେଲେ। ଆର୍ ଫେର୍ ପାରେ ପଛେ ପଡୁଛନ୍। ମତେ ବି ଧୋକା ଦେଲେ। ବାବୁ ଗୋ। ହଁ। ନାଇଁ ମାଗିଥାଇ ବଙ୍ଗଲା ଗାଡ଼ି, ନାଇଁ ମାଗି ତତେ ଧନ। ଆର୍ ଭଲ୍ ପାଇ ତତେ ଦିଲ୍ ଦେଇଥିଲି, ମାଗିଥିଲି ଟିକେ ମନ। ମତେ ଭୁଲି ଗଲୁ, ଧୋକା ଦେଲୁ, କାଣା କଲୁ ରେ ଛଏଲା। ମାଇ ଗୋ। ଓ ଗୋ। ହେ ଦିଲ୍ ମୋର୍ ଖଣ ଖଣ ହେଇ ଗଲା ରେ। କଲେଜାଥି ଚୋଟ୍ ବାଜି ଗଲା। ଆହା! ସତେ କେଁ? ବାବୁ ଗୋ। ନାଇଁ ମାଗିଥାଇ ବଙ୍ଗଲା ଗାଡ଼ି, ନାଇଁ ମାଗି ତତେ ଧନ। ଏ ଭଲ୍ ପାଇ ତତେ ଦିଲ୍ ଦେଇଥିଲି, ମାଗିଥିଲି ଟିକେ ମନ। ଏ ନାଇଁ ମାଗିଥାଇ ବଙ୍ଗଲା ଗାଡ଼ି, ନାଇଁ ମାଗି ତତେ ଧନ। ଭଲ୍ ପାଇ ତତେ ଦିଲ୍ ଦେଇଥିଲି, ମାଗିଥିଲି ଟିକେ ମନ। ମତେ ଭୁଲି ଗଲୁ, ଧୋକା ଦେଲୁ, କାଣା କଲୁ ଏ ଛଏଲା। ଆଗୋ ମାଇ। କହ ଗୋ। ମାଇ ଗୋ। କହ। କେଭେ ନି, ତମର ମାଇ। ମାନେ ଦଗା ଦିଆଟା ଲୋକ ଜାଣିଛ? ତମର ବହୁ ଦେସନ୍। ହଁ। ହେ ଦିଲ୍ ମୋର୍ ଖଣ ଖଣ ହେଇଗଲା ରେ, କଲେଜାଥି ଚୋଟ୍ ବାଜିଗଲା। ଦିଲ୍ ମୋର୍ ଖଣ ଖଣ ହେଇଗଲା ରେ, କଲେଜାଥି ଚୋଟ୍ ବାଜିଗଲା। ମନେ ଚାଁଡ଼ ଅଛନ୍ ଗୋ। ହଏ ଗୋ। ମା ଗୋ, ଶୁନ ତ। ଆମ ଟିଟଲାଗଡ଼ ଏରିଆରେ ଟିକେ ଛାଡ଼ିଦେବ। ମୋର୍ ଭାଇମାନେ ଅଛନ୍ ଗୋ। ଖାତାଟେ ଖୁଲମି ଥର ବୋଲେ। ନାଇଁ କାଁ? ମୋର୍ ଭାଇ। ହଁ। ହେ ଖୁଜିନୁ ରେ ପାଇଥିନି ତତେ ରେ, ତୋର ରେ, ସୁନା ରେ, ଆଖି ପାନି ପିଆଲୁ ମତେ। ହେ ତତେ କେବେ ଭୁଲି ନାଇଁ ପାରେ ରେ, ତୋର ରେ, ସୁନା ରେ, କିଏ ମାରିଦେଲେ ବି ମତେ। ଖୁଜିନୁ ରେ ପାଇଥିନି ତତେ ରେ, ଧନ ରେ, ସୁନା ରେ, ଆଖି ପାନି ପିଆଲୁ ମତେ। ତତେ କେବେ ଭୁଲି ନାଇଁ ପାରେ ରେ, ଧନ ରେ, ସୁନା ରେ, କିଏ ମାରିଦେଲେ ବି ମତେ। ତତେ ନାଇଁ ପାଇଲେ ଦେଖା ନାଇଁ, ହେଲେ କେନ୍ତା କରମି ରେ ଛଏଲା। ଯେ ମାଇ, ତମକୁ ତ ପାଇଛେ ଗୋ। ପାଇଛ? ହଁ। ହେଲେ କାଁ କରବ? ଏ ଦିଲ ମୋର୍ କଣ କଣ ହେଇଗଲା ରେ, କଲେଜା ବାଜିଗଲା। ଦିଲ ମୋର୍ କଣ କଣ ହେଇଗଲା ରେ, କଲେଜା ବାଜିଗଲା। ଏ ସମସ୍ତ ଉତ୍ତର ଶୁଣିଣ ରାଧିକା। ମୌନ ହୋଇ ରହିଲେ। ହେ ତୋର ଗୋ ପ୍ରଭୁ, ପ୍ରବେଶ କଲେ। ଗୁଟେ ପରଭାତୀ ସୁରଟେ କହ, ନାହେଲେ ମୁଇଁ ତମକୁ